ଶାଢ଼ୀଟା ପୁରା ସପ୍ଟା ଡିଜାଇନ ରେ ଅଛି ନା ଆଜ୍ଞା? ଡବଲ ସପ୍ଟା ଡିଜାଇନ ଅଛି ନା? ଇ କଲେକ୍ସନ ଟା ବି ବହୁତ ଚାଲସି ଦେଖୁନ୍, ଏଟା ପୁରା ଡିମାଣ୍ଡିଂ ଶାଢ଼ୀଟେ। ଶାଢ଼ୀ ସପ୍ଟା ସାଙ୍ଗେ ଏଟା ବ୍ଲାଉଜ ପିସ୍ ୱାର୍କ, ବୋଇତ ଡିଜାଇନ ଉପରେ। ସପ୍ଟାର କେତେଟା କଲେକ୍ସନ ଦେଖିଦେମା, ଦେଖୁନ୍ ଟପ୍ ଟପ୍ କଲେକ୍ସନ କେତେଟା ଦେଖିଦେମା। ଦେଖୁନ୍, ବଢିଆ ସାଇନ୍ ବି ଆସୁଛି। ହଁ, ପିନ୍ଧିଲେ ତ ମସ୍ତ ଲାଗବା ଏଇଟା। ଟ୍ରିପଲ ସପ୍ଟାର ଗୋଟେ ବହୁତ ବଢିଆ କଲେକ୍ସନ ଏଇଟା ଅଛି ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସିଯିବା। ରାମା ଗ୍ରୀନ ଆଉ ମେରୁନ କଲର କମ୍ବିନେସନ। ସପ୍ଟା ଡିଜାଇନ ର ଲାଇନ ଟା ସେମ୍ ରହୁଛି, ବାକି ମଝିଟା ଟିକେ ଟିକେ ଚେଞ୍ଜ ହଉଛି ସବୁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ରବି ହ୍ୟାଣ୍ଡଲୁମ୍ କେ। ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା ମ୍ୟାଡମ? ଆଜି ଆମେ ଦେଖମା ବିହାଘରିଆ ଲାଗି, ବରୁ ଘର ବିହାଘର ଲାଗି। ହଁ। ସବୁ କମ କମ ରେଟ ରେ ଦେଖମା, ବଢିଆ ବଢିଆ ଜିନିଷ ଦେଖମା। କମ ରୁ ପୁରା ବେଶୀ ହାଇ ରେଞ୍ଜ ତକ ଆମେ ଯିମା। ହଁ। 500 ଟଙ୍କାରୁ ଯେନ୍ତା ଷ୍ଟାର୍ଟିଂ ହେସି ସବୁଥର। ହେନ୍ତା ଷ୍ଟାର୍ଟ କରମା। ହଁ, 500, 700 ରୁ ଷ୍ଟାର୍ଟ କରମା। ହଁ। ହେଲା, 500 ଟଙ୍କାରେ। 500 ଟଙ୍କାରେ ଆସିଲା। ପୁରା 12 ହାତ ଲମ୍ବା ଚଉଡ଼ା ବି ବଢିଆ ରହିସି ଏଟା। ହଁ। ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲ ସାଇଡ୍ ଟା ଏଇଟା। 500 ଟଙ୍କାରେ ଆସିଯାଉଛି। 500 ଟଙ୍କାରେ ଆସିଯିବା। ହଁ। ଆମେ ଟିକେ ଟିକେ କରି ରେଟ ନିକେ ଯିମା। ହଁ। କମ ରୁ ହାଇ ନିକେ। ହଁ। ଏଇଟା 700 ଟଙ୍କାର। ଏଇଟା 700 ଟଙ୍କାରେ। ହଁ। ଚଉଡ଼ା ବର୍ଡର ବି ଦେଇ ଦଉଛି ନା? ଚଉଡ଼ା ବର୍ଡର ଦେଇଛି। ଏଇଟା ହଉଛି ଆଞ୍ଚଲ। ହଁ। ଏଇଟା ତାର ଆଞ୍ଚଲ। ଏଟାର କଲର ମୁଇଁ ଦୁଇ ଚାରଟା ଦେଖେଇ ଦଉଛି। ହଁ। ଇ 700 ଟଙ୍କାର। 700 ଟଙ୍କାର। ଦେଖୁନ୍, ଏଇଟା କଲର ଅପସନ ରେ ଆସିଯାଉଛି। ସେଟା ଥିଲା ବ୍ଲୁ କଲର, ଏଇଟା ଆସିଗଲା ରାମା ଗ୍ରୀନ ଟାଇପ ରେ। ହଁ। ଏଇଟା ମେରୁନ କଲର ଟାଇପ ରେ ଦେଖୁନ୍। ଆଉ ଏଇଟା ହଉଛି ମେହେନ୍ଦି କଲର ରେ। ମେହେନ୍ଦି କଲର ରେ। ସବୁ ଶାଢ଼ୀ ପୁରା ସାଇନିଂ ଆସୁଛି, 700 ଟଙ୍କା ଲେଖା। ନେଲେ 700 ଟଙ୍କାରେ ଆସିଯିବା। ଏତାର ବଣ୍ଡଲ ବି ଆଇସି। ହଁ। ତାର ବାଦ ଏଇଟା ଗୋଟେ ଏମ୍ବ୍ରଏଡରୀ ଉପରେ। ହଁ, ମାଛ ବର୍ଡର ଏମ୍ବ୍ରଏଡରୀ। ହଁ। ଏଇଟା ଆସିଯିବା 1350। 1350 ଟଙ୍କାରେ ଏଇଟା ଆସିଯାଉଛି ମାଛ ବର୍ଡର ରେ ଦେଖୁନ୍। ଏଇଟା ବ୍ଲାଉଜ ପିସ୍ ଏଟା। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛି। ହଁ, ବ୍ଲାଉଜ ପିସ୍ ବି ଆସୁଛି, ମାତ୍ର 1350 ଟଙ୍କା। 1350 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛି ଦେଖୁନ୍। ଏମ୍ବ୍ରଏଡରୀ, ଫୁଲ ଏମ୍ବ୍ରଏଡରୀ ୱାର୍କ ହେଇଛି। ଏତାର କଲର ଅପସନ ବି ଆସିଯାଉଛି। ଏତାର କଲର ଅପସନ ବି ଆସିଯିବା। ଏଇଟା ରଜ ଆଉ ଶୀତଳ ଷଷ୍ଠୀ ଲାଗି ଏଇଟା କଲେକ୍ସନ ମାନେ କଲେକ୍ସନ ମାନେ ଆସିଯାଇଛି। ଦେଖୁନ୍, ଏଇଟା ରଜ ଶୀତଳ ଷଷ୍ଠୀ ଲାଗି କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛେ ଯେ। ଏଇଟା ହଉଛି ଦେଖୁନ୍, ଏତାର କଲର ଅପସନ ରେ ସବୁ ଆସିଯାଉଛି। ଏଇ ସବୁ 1350 ଯେନ୍ଟା ନେଲେ, ବର୍ଫି ଡିଜାଇନ ରେ ଅଛି। ଏଇଟା ମାତ୍ର 1100 ଟଙ୍କା ପଡବା। ଏଇଟା 1100 ଟଙ୍କାରେ ଦେଖୁନ୍। ଆଉ ଏଇଟା ହଉଛି ଆଞ୍ଚଲଟା। ଆଉ ତାର ବି କଲର ଅପସନ ମିଳିଯିବା। ତାର ବି କଲର ଅପସନ ମାନେ ଆସିଯିବା। ଦେଖୁନ୍, ଏତାର କଲର ଅପସନ ଆସିଯାଉଛି, ବାକି ଏଇଟା ବହୁତ ବଢିଆ ସାଇନିଂ ଆସୁଛେ ଦେଖୁନ୍। ପୁରା ବଢିଆ ସାଇନ୍ ବି ଆସବା, କମ ରେଟ ରେ ବି କାହାକେ ଦେମି କହିଲେ ବି ଦେଇ ପାରବେ, ବିହାଘର, ବରୁ ଘର। ଇହାନ୍ ତ ବିହାଘର ଚାଲିଛେ ନା। ବ୍ୟବହାର ଦେବାର ଲାଗି ବଢିଆ ହେସି। ଏଇଟା ଯେନ୍ଟା ନେଲେ ତାର ବି ବଣ୍ଡଲ ବଣ୍ଡଲ ଆସିଯିବା। ଏଇଟା ଯେନ୍ଟା ନେଲେ 1100 ଟଙ୍କାରେ ଆସିଯିବା। 1100 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା ବି 1100 ଟଙ୍କା ନା? ହଁ, ଯେନ୍ଟା ନେଲେ 1100 ଟଙ୍କା। ଆମେ ସିମ୍ପଲ ଲାଗି ଦୁଇଟା ଚାରଟା ଦେଖେଇ ଦଉଛୁ। ହଁ, ଆଉ ଘରକେ ଆସିଲେ ପୁରା ବଣ୍ଡଲ ବଣ୍ଡଲ ପାଇଯିବେ। ଏଇଟା ତାର ଆଞ୍ଚଲଟା। ହଁ। ଆଉ ଏଇଟା ହଉଛି ଫୁଲ ବଡି, ଅରେଞ୍ଜ ଆଉ ହ୍ୱାଇଟ କଲର କମ୍ବିନେସନ। 1700 ଟଙ୍କାରେ ଆସବା। ଏଇଟା 1700 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ତାର ବି ବହୁତ କଲର ଆସିଯିବା। ଏଇଟା ବି 1700। ହଁ, ଯେନ୍ଟା ନେଲେ ଏଇଟା 1700 ରେ ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ପ୍ରାଇସ୍ ଟା ଏଇଟା ବି 1700, ଖାଲି କଲର ଅଲଗା ଅଲଗା ଅଛି। କଲର ମାନେ ଖାଲି ଅଲଗା ଆସବା। ଏଇଟା ଡିଜାଇନ ସେମ୍ ରହୁଛି, ବାକି କଲର ଟା ଅଲଗା ଅଲଗା ରହୁଛି। ଏଇଟା ଗୋଟେ ଆସିଗଲା। କପଡ଼ା ବି ବହୁତ ଫାଇନ ଲାଗୁଛି ଆଉ କଲର ବି ବଢିଆ ଲାଗୁଛି। ହଁ, ଏଇଟା ବି 1700 ଟଙ୍କା। ଯେନ୍ଟା ନେଲେ 1700 ଟଙ୍କାରେ ଆସିଯିବା। ଦେଖୁନ୍, 1700 ଟଙ୍କାରେ ସବୁ ଆସିଯାଉଛି। ଏଇଟା ଗୋଟେ ଭେରାଇଟି ଆସବା 1700 ର। ଏଇଟା ଗୋଟେ 1700 ଟଙ୍କାରେ ଆସିଯାଉଛି, ଦେଖିଦଉନ୍। ଏଇଟା ହଉଛି ଲହରୀ ଡିଜାଇନ ରେ ଅଛି। ଲହରୀ ବାନ୍ଧ ଡିଜାଇନ ରେ ଦେଇଛେ। ଏଇଟା ହଉଛି ଆଞ୍ଚଲ। ହଁ, ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡି। ଏଇଟା ବର୍ଡର ବାଲା, ସେଟା ବିନା ବର୍ଡର ବାଲା ଥିଲା, ଏଇଟା ବର୍ଡର ବାଲା। ହଁ, ଏଇଟା ପ୍ରାଇସ୍ ଟା? 1700 ଟଙ୍କାରେ ଆସବା। 1700, ସେମ୍ ପୁରା ରହୁଛି ନା? ବର୍ଡର ରେ ହେଲେ ବି ଏଇଟା ସେ ସେମ୍ 1700 ଟଙ୍କାରେ ଆସିଯାଉଛି, ଦେଖୁନ୍। ଇ ସବୁ 1700 ର ଭେରାଇଟି। ଏଇଟା ବ୍ୟବହାର ଦେବା ଲାଗି ବହୁତ ବଢିଆ ଅଛି, ଦେଖୁନ୍। ଏଇଟା ବିହାଘର, ବରୁ ଘର ଯେନ୍ କରୁଛନ୍ ବେଲେ ବଢିଆ ଲାଗବା। ସବେ ତ ହାଇ ରେଞ୍ଜ ରେ ଦେଇ ନାଇଁ ପାରନ୍ ନା। ହଁ, ହଁ। ବେଲେ ଏଇ ସବୁ ବର୍ଡର ବାଲା, ଏଇଟା ବି ସବୁ 1700 ରେ ଆସିଯିବା। ଏଇଟା 1700 ଟଙ୍କାରେ ଆସିଯାଉଛି, ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍, ମେହେନ୍ଦି କଲର ଉପରେ। ଆଉ ତାର ପ୍ରାଇସ୍ ଟା? ହଁ, ଏଇଟା ବି 1700 ରେ ଆସବା। 1700 ଟଙ୍କାରେ ଆସିଯାଉଛି। ଏଇଟା କେତେ ପଡୁଛି? ଏଇଟା 1800 ଟଙ୍କାରେ ଆସବା। 1800 ଟଙ୍କାରେ। ଏଇଟା ମେହେନ୍ଦି କଲର ରେ ଅଛି ନା? ହଁ, ମେହେନ୍ଦି କଲର ରେ ଅଛି। ମେହେନ୍ଦିରେ ବ୍ଲାକ ର ବ୍ଲାକ ବର୍ଡର ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 1800 ଟଙ୍କା। 1800 ଟଙ୍କାରେ ଆସବା। ତାର ବାଦ ଏଇଟା ସେମ୍ 1800 ଟଙ୍କାରେ ଏଇଟା କଲେକ୍ସନ। ସେମ୍ 1800 ଟଙ୍କାରେ ଆସିଯିବା। ଦେଖୁନ୍, 1800 ଟଙ୍କାର କଲେକ୍ସନ ମାନେ ସବୁ ଏଇଟା ଆସିଯାଇଛେ। ଏଇଟା ବି 1800 ଟଙ୍କା ନା? ହଁ, 1800, ଯେନ୍ଟା ନେଲେ 1800। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି 1800। ହଁ, ଏଇଟା ବି 1800। ଏଇଟା ଗୋଟେ ରେଡ ରେ ବ୍ଲାକ କଲର କମ୍ବିନେସନ। ଏଇଟା ବି 1800 ଆସବା, ଯେନ୍ଟା ନେଲେ 1800। ହଁ। ଏଇଟା ଗୋଟେ ଆସିଯାଇଛି ଦେଖୁନ୍। ଏଇଟା ବି 1800 ରେ ଆସବା। ଏଇଟା ବି 1800 ଟଙ୍କାରେ ଆସିଯାଉଛି। ଇଟା ଗୁଟେ ବ୍ଲାକ୍ ବ୍ଲୁ କଲର। ବର୍ଡର ବାଲା ଥିଲା 1800, ଇଟା ବିନା ବର୍ଡର ବାଲା ବି 1800 ରେ ଆସିଯିବା। ଇଟା 1800 ଟଙ୍କାରେ ଆସି ଯାଉଛି, ଦେଖୁନ୍। ଇଟାର କଲର ଅପସନ ମାନେ ଇଟା ସବୁ। ଇଟା ସବୁ କଲର ଅପସନ ଆସି ଯାଉଛି। ଦେଖୁନ୍, ଇଟା କେତେ ସାରା କଲର ଅପସନ ରେ ଆସୁଛି। ମଝି ଡିଜାଇନ ଟିକେ ଟିକେ ଚେଞ୍ଜ ରହୁଛି। ଖାଲି ଚେଞ୍ଜ ହଉଛି। ଇଟା 1800 ରେ ଆସିଯିବା। ଇଟା ହଉଛି ଆଞ୍ଚଲଟା ତାର, ଆଉ ଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। 1800 ଟଙ୍କାରେ ଆସି ଯାଉଛି। ଇହାଦେ ଆମେ କମ ରେଟ ରେ ଡବଲ ବର୍ଡର ଦେଖମା। ଇଟା 2800 ଟଙ୍କାରେ ଆସିଯିବା। ଇଟା 2800 ଟଙ୍କାରେ ଆସି ଯାଉଛି। ଦେଖୁନ୍, ତାର ବାଦ ଇଟା ଗୁଟେ ଆସିଗଲା। ଏଥି ମାନଥି ବ୍ଲାଉଜ ପିସ୍ ନାଇଁ ଥିସି, ମ୍ୟାଚିଂ ବ୍ଲାଉଜ ପିସ୍ ଖୋଜଲେ ମିଲିଯିବା ଆମର ପାଖେ। ଆଉ କେତେ ଟଙ୍କା ପଡୁଛି ବ୍ଲାଉଜ ପିସ୍? ବ୍ଲାଉଜ ପିସ୍ ଟା ଆମର ପଡି ଯାଉଛି 100 ଟଙ୍କା, 80 ସେଣ୍ଟିମିଟର ରହିସି। ହଁ, 100 ଟଙ୍କା ପଡୁଛି ନା? ଆଉ ଶାଢୀର ମ୍ୟାଚିଂ ମାନେ ବାହାରି ଯାଏସି। ହଁ। ଇଟା ସୁମତି କଲର ରେ। ହଁ, ଇଟା ଆସବା 2500 ରେ। ଇଟା 2500? ହଁ। ଇଟା ଗୋଟେ ଡବଲ ବର୍ଡର ଦୁଇଟା ଆସବା 2800 ଲେଖାରେ। ହଁ। ଇଟା ବି 2500 ରେ ଆସିଯିବା। ଇଟା ବି 2500 ଟଙ୍କାରେ ଆସି ଯାଉଛି, ଦେଖୁନ୍। ତାର ବାଦ ଇଟା ଗୋଟେ ଆସିଗଲା, ଦେଖୁନ୍, ଇଟା ରେଡ କଲର ରେ ବ୍ଲୁ କଲର କମ୍ବିନେସନ। ଇଟା 2900 ରେ ଆସିଯିବା। ଇଟା 2900 ଟଙ୍କାରେ ଆସି ଯାଉଛି। ତାର ବାଦ ଇଟା ଗୋଟେ ଆସିଗଲା। ଇଟା ଗୋଟେ ଡବଲ। ଇଟା 3500 ରେ ଆସବା। 3500 ରେ। ଇଟା ବର୍ଡର ରେ ଯେନ୍ତା ଡିଜାଇନ ଅଛି, ବଡି ରେ ବି ସେମ୍ ହେଇ ଡିଜାଇନ ଦଉଛି ନା? ହଁ। ଇଟା ଗୋଟେ ଆସିଗଲା, ଦେଖୁନ୍, ଇଟାର ପ୍ରାଇସ୍ ଟା? 2700 ରେ ଆସିଯିବା। 2700 ଟଙ୍କାରେ ଆସି ଯାଉଛି। ଆପଣ ମାନେ ଯଦି ଘରକେ ଭିଜିଟ କଲେ A two Z ସବୁ କଲେକ୍ସନ ଦେଖି ପାରବେ। 2700 ରେ ଆସିଯିବା। ଇଟା ବି 2700 ଟଙ୍କାରେ। ତାର ବାଦ ଇଟା ଗୋଟେ ଆସିଗଲା, ଦେଖୁନ୍। ଇଟା ତିନ୍ ଧାଡ଼ି ସପ୍ଟା ଅଛି ନା? ହଁ, ଇଟା ଡବଲ ବର୍ଡର 2900 ରେ ଆସିଯିବା। 2900 ଟଙ୍କାରେ ଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛେ। ଇଟା ହଉଛି ତାର ଆଞ୍ଚଲଟା, ଦେଖିଦଉନ୍। 2900 ଟଙ୍କାରେ ଆସି ଯାଉଛି। ମିଲିଯିବା। ବଡ଼ ଶାଢୀ ଲେଖିଆ ଅଛି, ଲାଗୁଛେ ଡିଜାଇନ ଟା। ଦେଖୁନ୍, ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ଯେନ୍ ଶାଢୀ ବି ଆପଣ ମାନଙ୍କୁ ଭଲ ଲାଗୁଛେ, ସ୍କ୍ରିନଶଟ ମାରିକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାଶ ହଉଛେ, ଇନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଇଟା 3000 ରେ ଆସବା। ଇଟା 3000 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୋଟେ ଦେଖୁନ୍, ଇଟା ସପ୍ଟା ଡିଜାଇନ ଉପରେ ଲାଇନିଂ ଲାଇନିଂ ଅଛି ନା? ଇଟା 2800 ରେ ଆସିଯିବା। ଇଟା 2800 ଟଙ୍କାରେ ଦେଖୁନ୍। ତାର ବାଦ ଇଟା ଦେଖୁନ୍, ଇଟା କେତେ ଟଙ୍କା ପଡୁଛେ? 3300 ରେ ଆଇବା। 3300 ଟଙ୍କାରେ ଦେଖୁନ୍, କମ କମ ଡିଜାଇନ ରେ ପୁରା ବେଷ୍ଟ ବେଷ୍ଟ କଲେକ୍ସନ ଅଛି। ତାର ବାଦ ଇଟା ଗୋଟେ ଆସିଗଲା ଦେଖୁନ୍, ଇଟା ଇଟା 3000 ରେ ଆସିଯିବା। 3000 ଟଙ୍କାରେ ଇଟା ଛୋଟ ଛୋଟ ଲାଇନ ମିଲନ ସପ୍ଟାରେ। ହଁ। ଇଟା ଗୋଟେ ଆସିଗଲା ଦେଖୁନ୍ ସିଙ୍ଗଲ ବର୍ଡର ରେ। ଇଟା ଆସିଯିବା ତମର 2700 ରେ। 2700 ଟଙ୍କାରେ ଆସି ଯାଉଛି। ଦେଖୁନ୍, ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି। ଆଜିର କଲେକ୍ସନ କେନ୍ତା ଅଛି ଖାଲି କମେଣ୍ଟ ସେକ୍ସନ ଟିକେ ଜଣାବେ। ଇଟା ଗୋଟେ ବର୍ଫି ଡିଜାଇନ ଉପରେ ନା? ହଁ, 2800, କମ୍ବିନେସନ ବଢିଆ ଲାଗୁଛେ, ଲାଇଟ କଲର ଉପରେ ଅଛି। ତାର ବାଦ ଇଟା ଗୋଟେ ରେଡ ରେ ଗ୍ରୀନ କଲର କମ୍ବିନେସନ। 2800 ରେ ଆଇବା। 2800 ଟଙ୍କାରେ। ତାର ବାଦ ଇଟା ଦେଖୁନ୍, ରେଡ ରେ ଇଟା ବି ଗ୍ରୀନ କଲର କମ୍ବିନେସନ ଅଛି। 2700 ରେ ଆସିଯିବା। 2700 ଟଙ୍କାରେ ଇଟା ମେହେନ୍ଦି କଲର, ମସ୍ତ ଲାଗୁଛେ ଇଟା ପୁରା। ଇଟା ଗୋଟେ। ଇଟା ବି ଆସିଯିବା ତମର 2700 ରେ। 2700 ଟଙ୍କାରେ କଲେକ୍ସନ ଆଜି ଦେଖୁଥାନ୍, ଭିଡିଓ କେ ବିନା ସ୍କିପ୍ କରିକି ଦେଖୁନ୍। ଇହାଦେ ଆମେ ବ୍ଲାଉଜ ପିସ୍ ବାଲା କିଛି ଦେଖେଇଦେମା। ଏବେ ବ୍ଲାଉଜ, ଇଟା ସବୁ ବିନା ବ୍ଲାଉଜ ପିସ୍ ର ଥିଲା ନା? ବିନା ବ୍ଲାଉଜ ପିସ୍ ର ଥିଲା। ଇଟା ହଉଛି ବ୍ଲାଉଜ ପିସ୍ ର ଆସିଗଲା ଏଥର। ଇଟା ବ୍ଲାଉଜ ପିସ୍ ବି ଆସିଯିବା ବର୍ଡର ବାଲା। ହଁ। ଆଉ ଇଟାର ପ୍ରାଇସ୍ ଟା କେତେ ଅଛି? 4800। 4800 ଟଙ୍କାରେ ଆସି ଯାଉଛି। ଇଟା 4500 ଟଙ୍କାରେ ଆସବା, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଇଟା 4500 ଟଙ୍କା। ଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍, ଇଟା ବ୍ଲାକ୍ କଲର, ଇଟା କଫି କଲର ରେ ଅଛି, ରେଡ କଲର। ଇଟା 3700 ରେ ଆସବା। 3700 ଟଙ୍କାରେ। ଇଟା ଗୋଟେ ବ୍ଲୁ କଲର ରେ ଦେଖୁନ୍, ପରଭା ଡିଜାଇନ ଉପରେ। 4800 ରେ ଆସିଯିବା। 4800 ଟଙ୍କାରେ ଇଟା ଆସି ଯାଉଛି। ତାର ବାଦ ଆମେ ଦେଖମା, ଇଟା ଗୋଟେ ଦେଖୁନ୍, ଇଟା ଅଛି ରାମା ଗ୍ରୀନ ରେ ଇଟା ବ୍ଲୁ କଲର କମ୍ବିନେସନ। ଇଟା ବି 4500 ରେ ଆସିଯିବା। 4500 ଟଙ୍କାରେ ଆସି ଯାଉଛି। ତାର ବାଦ 4000 ରେ ଆସିଯିବା। ଏ 4000 ଟଙ୍କା। ହଁ। ଦେଖୁନ୍, 4000 ଟଙ୍କାରେ ଇଟା। ଇଟା 3700 ରେ ଆସିଯିବା। ଇଟା 3700 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଦେଖୁନ୍, ଇଟା ଗୋଟେ କଲେକ୍ସନ ଆସିଗଲା। ଇଟା ଅଛି ଡିପ୍ କଫି ରେ ଅଛି ନା ଇଟା? ଡିପ୍ କଫି ରେ କଲରିଂ ବାଲା କାମ ହେଇଛି। ଆଉ ଇଟା ଗୋଲ୍ଡେନ ରେ କାମ ହେଇଛି ବୋଲେ ସାଇନିଂ ଆଉଛି ନା? ସାଇନିଂ ଆଉଛି। ଇଟା 4000 ରେ ଆସିଯିବା। ଇଟା 4000 ଟଙ୍କାରେ ଆସି ଯାଉଛି। ଇଟା ଗୋଟେ ଦେଖୁନ୍, ଇଟା ଡବଲ ବର୍ଡର ବ୍ଲାଉଜ ପିସ୍ ବି ଆସବା। ଇଟା ଡବଲ ବର୍ଡର ଅଛି। ହଁ। ଦେଖୁନ୍, ଇଟା ହଉଛି ଆଞ୍ଚଲଟା ତାର, ଆଉ ଇଟା ହଉଛି ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା? 4100 ଟଙ୍କାରେ ଆସବା। 4100 ଟଙ୍କାରେ? ହଁ। ଦେଖୁନ୍, କେତେ କମ ପ୍ରାଇସ୍ ରେ ଡବଲ ବର୍ଡର ଗୋଟେ ପଲେଇ ଆସଲା ଯେ। ତାର ବାଦ ଇଟା ଗୋଟେ ଆସିଗଲା ଦେଖୁନ୍। ଇଟା ଗୋଟେ ଦେଖୁନ୍, 4800 ରେ ଆଇବା। 4800 ଟଙ୍କାରେ। ହଁ। ଏଟା ତ ପୁରା ସେ ହାଇ ପ୍ରାଇସ୍ ର ଶାଢୀ ମିତା ଲାଗୁଛେ ନା? ପୁରା। ଇଟା ଗୋଟେ ଦେଖୁନ୍, 5000 ରେ ଆସିଯିବା। ଇଟା 5000 ଟଙ୍କାରେ ଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛେ ଦେଖୁନ୍। ଏଇଟା ଗୋଟେ ବଟରଫ୍ଲାଏ ଡିଜାଇନ ଦେଖୁନ୍। ବଟରଫ୍ଲାଏ ରେ ଆସିଗଲା। ବଟରଫ୍ଲାଏ ରେ ଏଇଟା ବ୍ଲୁ କଲର ରେ ଆସିଗଲା ନା, orange colour, blue colour. Orange colour ରେ ବଡି ଆସବା। ଏଟାର ବି କଲର ଅପସନ ଆସି ଯାସି ନା? ହଁ, ଏଟାର ଗ୍ରୀନ ବି ଆସି ଯାସି। ଏଟା 4500 ରେ ଆସବା। 4500 ଟଙ୍କାରେ। ଏଇଟା ଗୋଟେ 3D pattern ରେ। ହଁ, ପାଟ ଧଡ଼ିରେ ଏଇଟା 4100 ଟଙ୍କାରେ ଆସବା। 4100 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛି। ଏଇଟା ଗୁଟେ ଆସିଗଲା ଦେଖୁନ୍, ପେରେ ପେରେ ଡିଜାଇନ ରେ। ପେରେ ପେରେ ରେ, ଏଇଟା ବି ପାଟ ଧଡ଼ି ଅଛେ। ହଁ। ସାଇନିଂ ବାଲା। ହଁ। ଏଇଟା ହଉଛେ ଫୁଲ ବଡି, ଆଉ ଏଇଟା ଆଞ୍ଚଲଟା ତାର ଦେଖିଦଉ। ଏଇଟା ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା? 4000, ଏଇଟା 5300। 5300 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ଏଥିରେ ବି ବ୍ଲାଉଜ ପିସ୍ ଆଇବା, ପେରେ ପେରେ ଡିଜାଇନ ହେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ୟେଲୋ କଲର ସାଙ୍ଗେ ରେଡ ର କମ୍ବିନେସନ ଅଛେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ହଁ, ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ହଁ, ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ତାର ପେରେ ପେରେ ଡିଜାଇନ ଲେଖି ଅଛେ ଏଇଟା। ତମର ଆସି ଯାଉଛେ, 4800 ରେ ଆସିଯିବା। 4800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଆମେ କିଛି ପେପର ବର୍ଡର ବହୁତ କହେସନ୍, ଆମେ ଦେଖେଇ ଦଉଛୁ ଦୁଇ ଚାରଟା ସାମ୍ପଲ ଲାଗି। ପେପର ବର୍ଡର ଉପରେ ଦୁଇ ଚାରଟା ଦେଖିଦେମା ନା? ହଁ, ହଁ। ଦେଖୁନ୍, ଏଇଟା ହଉଛେ ଫୁଲ ବଡି, ଆଉ ତାର ପ୍ରାଇସ୍? 3000 ରେ ଆସବା। 3000 ଟଙ୍କାରେ ଆସୁଛେ। ଏଇଟା ଗୋଟେ ଦେଖୁନ୍। 3400 ରେ ଆସବା। 3400 ଟଙ୍କାରେ କେତେ ସାରା କଲେକ୍ସନ ଆଜି ଦେଖମା। ଦେଖୁନ୍, ଭିଡିଓ କେ ବିନା ସ୍କିପ୍ କରିକି ଖାଲି ଦେଖୁଥାଉନ୍। ଏଇଟା? ଏଇଟା 4300 ରେ ଆସିଯିବା। 4300 ଟଙ୍କାରେ। ଏଇଟା ହଉଛେ ନୂଆ ଡିଜାଇନ ଟେ, ବଢିଆ କପଡ଼ା ବି ଲାଗୁଛେ। ଫୁଲ ବଡିଟା ଦେଖୁନ୍, 4300 ଟଙ୍କାରେ। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ହଉଛେ ରାମା ଗ୍ରୀନ ରେ ନା? ହଁ, ରାମା ଗ୍ରୀନ ରେ। ଏଇଟା ବି 4300 ଆସିଯିବା। 4300 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା 4000 ଟଙ୍କାରେ ଆସିଯିବା। ଏଇଟା ହଉଛେ ଫୁଲ ବଡିଟା ଦେଖିଦିଅନ୍, 4000 ଟଙ୍କାରେ ଏଇଟା ଆସି ଯାଉଛେ। ବ୍ଲୁ ରେ ରେଡ ର କମ୍ବିନେସନ। ଆଞ୍ଚଲ ବି ବଢିଆ ଦେଇଛେ ପୁରା। ଆଞ୍ଚଲଟା। ବଡ ଶାଢୀ ଲେଖି ଦେଇଛେ। ହଁ, ଏଇଟା ହଉଛେ ଫୁଲ ବଡିଟା। 4000 ଟଙ୍କାରେ ଆସିଯିବା। 4000 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ଏଇଟା ଗୋଟେ ସୁମତି କଲର ରେ ନା? ଏଇଟା ସୁମତି କଲର, ଏଇଟା ବି ସେମ୍ 4000 ରେ ଆସିଯିବା। ଏଇଟା ବି 4000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ହଉଛେ, ଏଇଟା ଫୁଲ ଡିଜାଇନ ଉପରେ, ପଦମ ଫୁଲ ଡିଜାଇନ ରେ ଅଛେ। ଆଉ ଲାଇନିଂ ଲାଇନିଂ ଅଛେ ବର୍ଡର ରେ। ହଁ। ଆଉ ତାର ପ୍ରାଇସ୍ ଟା କେତେ ଅଛେ? ତାର ପ୍ରାଇସ୍ ଟା ହଉଛେ 4000 ଟଙ୍କା। 4000 ଟଙ୍କା। ଏଇ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ ନା? ହଁ। ଏଇ ସବୁଥିରେ ବ୍ଲାଉଜ ପିସ୍ ଆସବା, ମୁଇଁ ବ୍ଲାଉଜ ପିସ୍ ବାଲା ଦେଖାଲି ସବୁ। ହଁ। ତାର ବାଦ ଏଇଟା ଗୋଟେ 3D pattern ଉପରେ, ଡବଲ ବର୍ଡର ରେ। ପ୍ୟାଟର୍ନ ଉପରେ ଏଇଟା। ଦେଖୁନ୍। 6300 ରେ ଆସବା। 6300 ଟଙ୍କାରେ ଡବଲ ବର୍ଡର ର କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ହଁ। ବହୁତ ଲୋକ ତ ଡବଲ ବର୍ଡର ଦେଖମୁ କହୁଥିଲେ, ଦେଖୁନ୍, ଫାଇନାଲି ଆସିଗଲା ଏଇଟା ଡବଲ ବର୍ଡର। 6000 ରେ ଆସବା। 6000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ଏଇ କଲେକ୍ସନ ଟା ଦେଖୁନ୍। ସାଇନିଂ ବହୁତ ପାଟ ଲେଖି ପୁରା ଲାଗବା। ଆର ଡିଜାଇନ ବି ବହୁତ ବଢିଆ ଅଛେ ନା ପୁରା। ଡିଜାଇନ ମାନେ ବି ବଢିଆ, ନୂଆ ନୂଆ ଡିଜାଇନ। ଏ ସବୁ 6000 ଲେଖାରେ ଆସବା। ଏ ସବୁ 6000 କଲେକ୍ସନ ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛେ, 6000 ର ସବୁ କଲେକ୍ସନ ଆସି ଯାଇଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ରାମା ଗ୍ରୀନ ରେ ଏଇଟା। ହଁ। ଇ କଲେକ୍ସନ ଟା ବି ବହୁତ ଚାଲସି ଦେଖୁନ୍, ଏଇଟା ପୁରା ଡିମାଣ୍ଡିଂ ଶାଢୀଟେ। ଏଇଟା ଗୋଟେ ବି ବହୁତ ବଢିଆ ଲାଗବା ପିନ୍ଧଲେ। ଦେଖୁନ୍, ଡବଲ ମୟୂର ରେ ଆସବା। ଡବଲ ମୟୂରରେ ଏଇଟା ପଦ୍ମ ଫୁଲ ଡିଜାଇନ, 6000 ଟଙ୍କା। 6000। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ତ ପୁରା ପାଟ ମିତା ସାଇନିଂ ଆସୁଛେ। ସାଇନିଂ ଆସୁଛେ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା ବି ସେମ୍ 6000 ଟଙ୍କା। 6000 ଟଙ୍କାରେ। ଦେଖୁନ୍, 6000 ଟଙ୍କାରେ ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଆସିଗଲା। ଏଇଟା ଯିଏ ବି ପିନ୍ଧିବେ ବହୁତ ବଢିଆ ଲାଗବା ପିନ୍ଧଲେ। 6000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛେ। ତାର ବାଦ ଆମେ ଦେଖମା ଏଇଟା ଗୋଟେ, ଦେଖୁନ୍, ସର୍ଫ କଲର ରେ ନା? ହଁ, ଏଇଟା ସର୍ଫ କଲର ରେ। ଏଇଟା ପ୍ରାଇସ୍ ଟା? 6000 ଆସବା। 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। 6000 ଆସବା। ଏଇଟା ବି 6000? ହଁ। ଏଇଟା ମେରୁନ କଲର ରେ ଆସିଯିବା। ହଁ। ଆଉ ତାର ପ୍ରାଇସ୍ ଟା? ଏଇ ସେମ୍ 6000 ଲେଖା ଆସବା। 6000 ଟଙ୍କା ଲେଖା ଆସୁଛେ। ଏଇଟା ବି 6000, ସବୁ ଡବଲ ବର୍ଡର 6000। ହଁ, ଯେନ୍ଟା ନେଲେ 6000 ଟଙ୍କାରେ ଆସବା। ଦେଖୁନ୍, ଯେନ୍ଟା ନେଲେ 6000 ଟଙ୍କା, ସବୁ ଡବଲ ବର୍ଡର ଆସି ଯାଉଛି, ମାଛ ବର୍ଡର ରେ ସବୁ। ହଁ। ଆଉ ଏଇଟା ଗୋଟେ, ଏଇଟା ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି 6000। ଏନ୍ତା ବହୁତ ଟେ ଅଛି, ସବୁ ଦେଖେଇ ନାଇଁ ହୁଏ, ଆମେ ଦି ଚାରିଟା ଲେଖା ଦେଖାମା। ହଁ, ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ପେରି ପେରି ଡିଜାଇନ। ଏଇଟା ପେରି ପେରି ଡିଜାଇନ ରେ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? 5800 ରେ ଆସବା। 5800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା 6500 ରେ ଆସବା। 6500 ଟଙ୍କାରେ ଏଇଟା ଆସି ଯାଉଛି। ଅପସନ ମାନେ ବି ଆସିଯିବା। ଏଥିରେ କଲର ଅପସନ ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ ନା, ଏଇଟା ତାର କଲର ଅପସନ। ଟି ବ୍ଲୁ ରେ ଅଛି। ହଁ, ଏଇଟା ଟି ବ୍ଲୁ ରେ, ଏଇଟା ଥିଲା ବ୍ଲୁ କଲର ରେ ପୁରା। ଯେନ୍ଟା ନେଲେ ଏଇଟା 6500 ଆସବା। ଏଇଟା 6500 ଟଙ୍କା। ହଁ। ତାର ବାଦ ଏଇଟା, ଏଇଟା ବି 6.5? ହଁ, ଏଇଟା ବି 6500 ଆସବା। ଏଇ ଡିଜାଇନ ଟିକେ ଟିକେ ଚେଞ୍ଜ ହଉଛେ। ଟିକେ ଚେଞ୍ଜ ହଉଛେ। ସପ୍ଟା ଡିଜାଇନ ହେଲେ ସେମ୍ ରହୁଛେ ମଝିଟା ଦେଖୁନ୍। ହଁ। ଏଇଟା କେତେ? ଏଇଟା ବି ସେମ୍ 6500 ଆସବା। ଏଇଟା ବି 6500 ଟଙ୍କା ଆସି ଯାଉଛି ଦେଖୁନ୍। ଏଇଟା ଏଇ ସପ୍ଟା ଡିଜାଇନ ର ଲାଇନ ଟା ସେମ୍ ରହୁଛେ, ବାକି ମଝିଟା ଟିକେ ଟିକେ ଚେଞ୍ଜ ହଉଛି ସବୁଥିରେ। ଆଉ ଏଇଟା ବର୍ଡର ରେ ଧଡ଼ି ସପ୍ଟା ଅଛି। ଏଇଟା ଗୋଟେ ଫାଇନାଲି ଆସିଗଲା ଦେଖୁନ୍, ଏଇଟା ଟ୍ରିପଲ ସପ୍ଟାରେ। ହଁ, 8500 ରେ ଆସବା। 8500 ଟଙ୍କାରେ ଟ୍ରିପଲ ସପ୍ଟାର ଗୋଟେ ବହୁତ ବଢିଆ କଲେକ୍ସନ ଏଇଟା ଅଛି ଦେଖୁନ୍। ତାର ବାଦ ଏଇଟା ଗୋଟେ, ଏଇଟା ଥମ୍ବନେଲ ର ଶାଢୀ ନା? ହଁ, ହଁ। ଏଇଟା 10,500 ଆସବା। ଏଇଟା 10,500 ଟଙ୍କାରେ। ଦେଖୁନ୍, ପୁରା ଶାଢୀର ପୁରା ଫୁଲ ଶାଢୀଟା ପୁରା ସପ୍ଟା ଡିଜାଇନ ରେ ଅଛି ନା ଆଜ୍ଞା? ବହୁତ ବଢିଆ ଲାଗୁଛେ ଡିଜାଇନ ଟା। ହଁ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ଉପରେ ଏଇଟା ଗୋଟେ ବହୁତ ବଢିଆ ଲାଗବା। 8500 ରେ ଆଇବା। 8500 ଟଙ୍କାରେ। ହଁ। ଦେଖୁନ୍, ରାମା ଗ୍ରୀନ ଆଉ ମେରୁନ କଲର କମ୍ବିନେସନ ରେ ଅଛି, ଟ୍ରିପଲ ସପ୍ଟା। ଇଟା ଗୁଟେ ସପ୍ଟାର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ଟପ୍ ଟପ୍ କଲେକ୍ସନ କେତେଟା ଦେଖିଦେମା। ଦେଖୁନ୍, ଏଥି ବ୍ଲାଉଜ ରେ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଇଟା 9300 ରେ ଆଏବା। 9300 ଟଙ୍କାରେ ଇଟା ଆପଣ ମାନଙ୍କୁ ମିଲି ଯାଉଛେ। ଦେଖୁନ୍, ଡବଲ ସପ୍ଟା, ପୁରା ଡିଜାଇନର ସପ୍ଟାରେ ଅଛେ। ଇଟା ରାମା ଗ୍ରୀନ ରେ ଅଛେ। ବ୍ଲୁ ଅଛେ, ରାମା ଗ୍ରୀନ ରେ ବ୍ଲୁ। ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ। ଇଟା ଛଅ ବର୍ଡର ରେ। ହଁ। ଛଅ ବର୍ଡର ରେ ଡବଲ ସପ୍ଟା। ଇଟା ହଉଛେ ଆଁଚଲଟା। ଇଟା ବି ବ୍ଲାଉଜ ପିସ୍ ୱାର୍କ ଆସିଯିବା। ଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ, ଦେଖିଦଉନ୍। ଆଉ ଇତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସ୍ ଟା? ଇଟା 8500। 8500 ଟଙ୍କାରେ ଆସି ଯାଉଛେ। ଇଟା ବି ଗୁଟେ ଦେଖୁନ୍, ୱାର୍କ ବାଲା ଆସବା। ଇଟା ବି ୱାର୍କ ବାଲା ଆସି ଯାଉଛେ। ଦେଖୁନ୍, ଇଟା ହଉଛେ ଛଅ ବର୍ଡର ଇଟା ନା? ହଁ, ଇଟା ଛଅ ବର୍ଡର ରେ ଅଛେ। ହଁ। ଏଥି ବି ବ୍ଲାଉଜ ୱାର୍କ ଆସିଯିବା। ବ୍ଲାଉଜ ପିସ୍ ୱାର୍କ ଆସୁଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଇଟା 9000 ଅଛେ। ଇଟା 9000 ଟଙ୍କାରେ ଇଟା ଆପଣ ମାନଙ୍କୁ ମିଲିଯିବା। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛେ ଦେଖୁନ୍। ଆପଣ ମାନେ ବିହାଘର ତ ଇଟା ଚାଲିଛେ, ଆପଣ ମାନେ ଭିଜିଟ କରୁନ୍ ରବି ହ୍ୟାଣ୍ଡଲୁମ୍ କେ। ହଁ। ଇଟା କେତେ ଟଙ୍କା ପଡୁଛେ? ଇଟା 8000 ଟଙ୍କାରେ ଆସିଯିବା। ଇଟା ଡବଲ ବର୍ଡର ରେ ଡବଲ ସପ୍ଟା। ହଁ, ଏଥି ବି ୱାର୍କ ଆସବା। ଇଟା ବି ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ପୁରା ୟୁନିକ୍ ଡିଜାଇନ ର ସପ୍ଟା ଅଛେ ଦେଖୁନ୍। ଆଉ ଇତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା ଦେଖୁନ୍, କଲର ଟା ମସ୍ତ ଲାଗୁଛେ ଇତାର କଲର ଉପରେ ଅଛେ। ଇଟା 8000 ଟଙ୍କାରେ ଆସବା। 8000 ଟଙ୍କାରେ ଇଟା। ତାର ବାଦ ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ବି ୱାର୍କ ଅଛେ। ପର୍ପଲ କଲର ରେ ନା? ହଁ, ପର୍ପଲ କଲର ରେ। ଇଟା ବ୍ଲାଉଜ ପିସ୍ ଆଉ ୱାର୍କ ଅଛେ। ଦେଖୁନ୍, ତିନ୍ ଧାଡ଼ି ସପ୍ଟା ସାଙ୍ଗେ ଇଟା ବ୍ଲାଉଜ ପିସ୍ ୱାର୍କ। ହଁ। ଆଉ ଇଟା ହଉଛେ ଆଁଚଲଟା ତାର ମାଛ ଡିଜାଇନ, ଚକ୍ର ଡିଜାଇନ ରେ ଆସି ଯାଉଛେ। ଇଟା 9500 ରେ ଆଏବା। ଇଟା 9500 ରେ? ହଁ। ଦେଖୁନ୍, 9500 ରେ ଇଟା ଆସି ଯାଉଛେ। ଇଟା ବି ଗୁଟେ ଦେଖୁନ୍, ବ୍ଲାଉଜ ୱାର୍କ ଅଛେ ଛଅ ଧଡ଼ିରେ। ଇଟା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଦେଖୁନ୍। ଡବଲ ସପ୍ଟା ଆଉ ବଢିଆ ଲାଗୁଛେ। ହଁ, ଇଟା ରାମା ଗ୍ରୀନ ଆଉ ମେହେନ୍ଦି କଲର କମ୍ବିନେସନ। ଏଇଟା ତାର ଆଁଚଲ। କଲର କମ୍ବିନେସନ ବଢିଆ। ହଁ, ଏଇଟା ବ୍ଲାଉଜ ପିସ୍ ୱାର୍କ ରେ ବି ଫୁଲ କାମ ହେଇଛେ। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛେ 8500। 8500 ଟଙ୍କାରେ ଆସି ଯାଉଛେ। ଏଟା ମିଲନ ସପ୍ଟାରେ ଡବଲ ବର୍ଡର। ଏଟା ମିଲନ ସପ୍ଟାରେ ଡବଲ ବର୍ଡର ଆସୁଛେ, ଦେଖୁନ୍। ଏଟା ଅଛି ଫୁଲ ମିଲନ ସପ୍ଟା। 9500 ରେ ଆଏବା। 9500। ହଁ। ଦେଖୁନ୍, ବଡି ସାରା ପୁରା ମିଲନ ସପ୍ଟା ଡିଜାଇନ। ଦୁଲହନ ସପ୍ଟା କହେସନ୍। ଏଟା ବି 9500 ରେ ଆସବା। ଏଟା 9500। ହଁ। ତାର ବାଦ ଆମେ ଦେଖମା, ଏଇଟା ଗୁଟେ ଦେଖୁନ୍, ଅରେଞ୍ଜ କଲର ଉପରେ ଅଛି ଦେଖୁନ୍। ତାର ବର୍ଡର ଡିଜାଇନ ଟା ପୁରା ୟୁନିକ୍ ଅଛି। 9500 ରେ ଆସବା। ଏଟା 9500 ଟଙ୍କାରେ। ଦେଖୁନ୍, ବଡି ଡିଜାଇନ ଆଉ ବର୍ଡର ଡିଜାଇନ ପୁରା ୟୁନିକ୍ ଅଛି। ଏଇଟା ଗୋଟେ 8000 ରେ ଆସବା। 8000 ଟଙ୍କା, ଷ୍ଟାର ସପ୍ଟା। ଏଇଟା ତ ସବୁବେଲେ ଡିମାଣ୍ଡ ରେ ଥିସି ନା, ଷ୍ଟାର ସପ୍ଟା ଟା। ସପ୍ଟା। ଏଇଟା ଗୋଟେ ଆସିଗଲା ଦେଖୁନ୍, ବୋଇତ ଡିଜାଇନ ଉପରେ। ଏଇଟା ବି ଷ୍ଟାର ସପ୍ଟାରେ। ଏଇଟା ବି 9500। ଏଇଟା ନୂଆ କରି ପୁରା ବନା ହେଇଛେ ନା କି, ଷ୍ଟାର ସପ୍ଟା ଡିଜାଇନ ଟା? ପୁରା ଫିନିସିଂ ଅଛି, କାମ ବି ବଢିଆ। ଏଇଟା ଗୋଟେ ନୂଆ ଡିଜାଇନ ଦେଖୁନ୍। ହଁ। 8000 ରେ ଆସବା। 8000। ଏଇ ତାର ବର୍ଡର ଡିଜାଇନ ଟା ଦେଖୁନ୍, ତଲେ ପୁରା ଚଉଡ଼ା ବର୍ଡର, ପୁରା କାଣି ବର୍ଡର ଦେଇଛେ। ଆଉ ତାର ଆଁଚଲଟା ବି ଟିକେ ଦେଖି ଦଉନ୍, କେତେ ବଢିଆ ଲାଗୁଛେ ଯେ। ଏଇ ତାର ଆଁଚଲଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି ଆଁଚଲଟା। ହଁ। ଏଇଟା ପୁରା ସେ ପିପଲ ପତର ଡିଜାଇନ ଅଛି ନା କି? ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍, କେନ୍ତା ଲାଗବା ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା ଏଇଟା। ଆଉ ତାର ପ୍ରାଇସ୍ ଟା? 8000 ଟଙ୍କାରେ। 8000 ଟଙ୍କାରେ। ପ୍ରାଇସ୍ ୱାଇଜ ଏଇ ଶାଢୀଟା ବହୁତ ବେଟର ଅଛି ନା? ହଁ, ବହୁତ ହି ବଢିଆ ଲାଗବା। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ ରେ ବ୍ଲୁ କଲର କମ୍ବିନେସନ, ତିନ୍ ଧାଡ଼ି ସପ୍ଟା। ହଁ। ଆଉ ଏଇଟା ପ୍ରାଇସ୍ ଟା? 9000 ରେ ଆସବା। 9000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଡବଲ ସପ୍ଟାରେ। 7500 ରେ ଆଇବା। 7500 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛେ। ପୁରା ବଢିଆ ସାଇନ୍ ବି ଆସୁଛେ। ହଁ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ର ଶାଢୀ ମାନେ ଆଜି କେନ୍ତା ଲାଗୁଛେ ଖାଲି କମେଣ୍ଟ ସେକ୍ସନ ରେ ଟିକେ ଜଣାବେ। 8500 ରେ ଆସବା। 8500 ଟଙ୍କାରେ ଆସି ଯାଉଛି। ପୁରା ଡିଜାଇନର ଡିଜାଇନର ସପ୍ଟା ଡିଜାଇନ ଅଛି। 10 ଇଞ୍ଚି ବର୍ଡର ରେ। 7500 ରେ ଆଇବା। 7500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା 10 ଇଞ୍ଚି ବର୍ଡର ର କଲେକ୍ସନ ମାନେ ନା? ହଁ, ହଁ। ହଁ। ମଡେଲ ଟା ଦୀପ। ଏଇଟା ଦୀପ ଡିଜାଇନ ରେ ଅଛି। ଦୀପ ଆଉ ଏଇଟା 7500 ରେ ଆସବା। କଲସି ଗୋଡ। ହଁ। 7500 ଏଇଟା। ହଁ। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା। ଏଇଟା ଗୋଟେ ଷ୍ଟାର ସପ୍ଟା। 9300 ରେ ଆଇବା। 9300 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖମା, ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଗଲା, ଗୋଲ୍ଡେନ କଲର ଉପରେ ଅଛି ନା, ଗୋଲ୍ଡେନ ୟେଲୋ ରେ। ବିହାଘରରେ ବଢିଆ ଲାଗବା ଏଇଟା। ବିହାଘର ପୂଜା ପାଠ ଏଇଟା ମସ୍ତ ହେବା ନା? 7500 ରେ ହେବା। 7500। ଲହରୀ ସପ୍ଟା ଡିଜାଇନ ଅଛି ଦେଖୁନ୍। ଏଇଟା ଗୋଟେ ସିଙ୍ଗଲ ସପ୍ଟାରେ, ଲେକିନ କାମ ବଢିଆ ହେଇଛେ। 7500 ରେ ହେବା। 7500 ଟଙ୍କାରେ ଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ଷ୍ଟାର ସପ୍ଟାରେ। ଏଇଟା ବି ଷ୍ଟାର ସପ୍ଟା, 8500 ରେ ଆସବା। 8500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଦୁଇ ଧାଡ଼ି ଏଇଟା ଷ୍ଟାର ସପ୍ଟା। ଏଇଟା 8500 ରେ ଆଇବା। 8500 ଟଙ୍କାରେ ଆସି ଯାଉଛି। ରାମା ଗ୍ରୀନ ରେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ, କେନ୍ତା ଲାଗୁଛେ ଦେଖବେ। ଇଟା ଗୁଟେ କେନ୍ତା ଲାଗୁଛେ ଦେଖୁନ୍, ଖାଲି କମେଣ୍ଟ ସେକ୍ସନ ରେ ଜଣାଉନ୍ ଇ ଶାଢୀଟା ଆପଣମାନଙ୍କୁ କେନ୍ତା ଲାଗୁଛେ ଯେ। ଇଟା ହଉଛେ ଆଞ୍ଚଲ, ଆଉ ଇଟା ହଉଛେ ଫୁଲ ବଡିଟା। କମ୍ବିନେସନ ବଢିଆ ଲାଗୁଛେ। କଲର କମ୍ବିନେସନ କାମ ବି ପୁରା ଫାଇନ ଅଛି। 8500 ରେ ଆସବା। 8500 ଟଙ୍କାରେ ଇଟା ମିଲି ଯାଉଛେ। ତାର ବାଦ ଆମେ ଦେଖମା, ଇଟା ଗୁଟେ ବକ୍ସ ପ୍ୟାଟର୍ନ ଉପରେ ଅଛି, ସ୍ୱସ୍ତିକ ଡିଜାଇନ ର ସପ୍ଟା। ଏନ୍ତା ଟାଇପ ରେ ଅଛି। ଦେଖୁନ୍ ଇଟା, ଇଟା ଷ୍ଟାର ସପ୍ଟା, ରାଉଣ୍ଡ ସପ୍ଟା, ଇଟା ସବୁ ଅଛି ଦେଖୁନ୍, ଆଉ ସ୍ୱସ୍ତିକ ଡିଜାଇନ ସପ୍ଟା ଅଛି। ଆଉ ଇତାର ପ୍ରାଇସ ଟା? 9000। 9000 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଇଟା ଗୁଟେ ବେବି ପିଙ୍କ କଲର ରେ ଅଛି ଦେଖୁନ୍, ବେବି ପିଙ୍କ ସାଙ୍ଗେ ଇଟା କଫି କଲର। 9000 ରେ ଆସବା। ଇଟା 9000 ଟଙ୍କାରେ। ହଁ। 9000 ଟଙ୍କାରେ ଇଟା ଆସି ଯାଉଛେ। ଟିକେ ଆମେ ଭୁଲି ଯାଇଛୁ, ଦେଖୁନ୍, ସାନ ଶାଢୀ। ଇଟା ଦେଖୁନ୍। ଦେଖୁନ୍, ଇଟା କମ୍ପ୍ୟୁଟର ଡିଜାଇନ। ଇଟା ଆସିଯିବା ତମର 1900 ଟଙ୍କାରେ ଆସିଯିବା। 1900 ଟଙ୍କାରେ। ଇତାର ବି କଲର ଅପସନ, ଡିଜାଇନ ସବୁ ଆସି ଯାଉଛି ନା? ଇଟା ବ୍ୟବହାର ଦେବାର ଲାଗି ବଢିଆ ହେସି। ହଁ। ବହୁତ ଫୋନ ବି କରସନ୍, ଇ ଡିଜାଇନ କେ ବହୁତ ମାଗସନ୍ ବି। କମ ରେଟ ରେ ବୋଲି ପୁରା ବଢିଆ ଅଛେ ବି ନା? ହଁ। ନାଇଁ, କପଡ଼ା ବି ଭଲ ଆସି, ଆଉ ସେ ଲମ୍ବା ଚଉଡ଼ା ବି ଆସି। ହଁ। ପୁରା ଆଞ୍ଚଲ ବି ତାର ବଢିଆ ଦେଇଥିସି। କାହାକେ ଦେବା ଲାଗି ବି ବହୁତ ଭଲ। ହଁ। ଆଉ ତାପରେ ନାକି ପିନ୍ଧବାର୍ କେ ବି ନାକି ବହୁତ ସଫ୍ଟ ଲାଗେ। ଏଇଟା ପୁରା ଆଞ୍ଚଲ ଏଟା। ଏଇଟା ହଉଛି ଆଞ୍ଚଲଟା। ଦେଖେଇ ଦଉଛେ। ବହୁତ ଅଛି। ଏଇଟାର ଡିମାଣ୍ଡ ଟା ବହୁତ ଅଛି ନା? ଏଇଟା ଯେନ୍ଟା ନେଲେ 1900 ଟଙ୍କା। ଏଇଟା ଯେନ୍ଟା ନେଲେ 1900 ଟଙ୍କାରେ ଏଇଟା ଆସି ଯାଉଛେ। ପିନ୍ଧବା ଲାଗି ବି କମ୍ଫର୍ଟେବଲ ପୁରା ରହୁଛେ। ଆମର ପାଖେ ଆଜିର ଭିଡିଓରେ ଏତକି। ହଁ। ଆମର ପାଖେ ବହୁତ ଜିନିଷ ଅଛେ, ଡ୍ରେସ ସେଟ ଅଛେ, ସେ ପେଚୱାର ଶାଢୀ ଅଛେ, କୁର୍ତ୍ତି, ଗାଉନ ସବୁ ଅଛେ, ପିଲାମାନଙ୍କର ସାର୍ଟ ବି ଅଛେ, ହଁ। କଟନ ଶାଢୀ ବି ଅଛେ। ଦେଖୁନ୍, କଟନ ଶାଢୀ ବି ଆସି ଯାଉଛେ। 300 ଟଙ୍କା, 500 ଟଙ୍କାରେ, 200 ଟଙ୍କାରେ ବ୍ୟବହାର ଦେବାର ଲାଗି ଅଛେ। ହଁ। ଏଦି ଡ୍ରେସ ସେଟ ବି ସବୁ ଅଛେ। ହଁ। ଆମେ ସବୁଟା ତ ଗୁଟେ ଭିଡିଓରେ ଦେଖି ନାଇଁ ପାରୁ। ହଁ। ଯୋଡ଼ା ବି ଅଛେ। ତାରପରେ ପାଟ ବି କଲେକ୍ସନ ଅଛେ, ପାଟ ବି ମାଗଲେ ଫଟୋ ଦେଇଦେମୁ ଆମେ। ହଁ। ଇଟା ଯୋଡ଼ାର ବି ଅଛେ, ଯୋଡ଼ା ବି ମିଲିଯିବା, ସବୁ ମିଲିଯିବା ଆମକେ। ଗୁଟେ ଭିଡିଓରେ ସବୁ ତ ଦେଖେଇ ନାଇଁ ହୁଏ। ହଁ। ଇଟା ପାଟ, ଆମକେ ଫୁଲ ଫଟୋ ମାଗଲେ ଆମେ ଦେଇଦେମା, ଖାଲି ଜଷ୍ଟ ଦୁଇଟା ପକେଇ ଦଉଛେ ମୁଇଁ। ଦେଖୁନ୍, ଇଟା ପାଟର ଭେରାଇଟି ମାନେ ବି ଅଛେ, ମିକ୍ସ ପାଟ, ଅରିଜିନାଲ ପାଟ ନୁହେଁ। ପାଟର ବି ଫଟୋ ମାଗଲେ ଆମେ ପାଟର ବି ଫଟୋ ଦେଇଦେମୁ, ମିକ୍ସ ପାଟ। ମିକ୍ସ ପାଟର ବି କଲେକ୍ସନ ଆସି ଯାଉଛେ ନା? ଆମର ଏଡ୍ରେସ ଟା ହେଲା ସମ୍ବଲପୁର ବଡ ବଜାର, କୁଷ୍ଟାପଡା। ଯେ ବି ଆସବେ ବାହାରୁ ବୋଲେ ସମ୍ବଲପୁର ସମଲେଇ ମନ୍ଦିର ଆସିଗଲେ ଆମକେ କଲ୍ କଲେ ଆମେ ରିସିଭ କରି ପଲେଇ ଯାଏସୁ। ସୋ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓରେ ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ ମା ସମଲେଇ।